ଆଜି ମୁଇଁ ଆପଣକେ ଶିମ୍ବ ଆଉ ଆଲୁରେ ବହୁତ ବଢ଼ିଆ ଚଟପଟା ଭଜାର ରେସିପି ବନେଇ କରି ଦେଖାବି, ଯାହାକି ଆପଣ କମ୍ ଟାଇମରେ ବନେଇ କରି ରୁଟି, ପରଟା ୟା ତ ଆପଣ ଭାତ ସାଙ୍ଗେ ଖାଇପାରବେ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ ଚ୍ୟାନେଲକେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ତ ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନକେ ପ୍ରେସ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇ ରେସିପିକେ ବନାବାର୍ ଲାଗି ମୁଇଁ ଇନେ 250 ଗ୍ରାମର ଶିମ୍ବ ନେଇଛେଁ, ତାକେ ଭଲ୍ ଭାବେ ଧୁଇ ଦେଇଛେଁ ଆଉ ଗୋଟେ ଶିମ୍ବକେ ମୁଇଁ ଦୁଇ ଖଣ୍ଡ କରି କରି କାଟି ଦେଇଛେଁ। ଇନେ ଯଦି ଆପଣ ଶିମ୍ବକେ ବିନା ମଞ୍ଜି ବାଲା ଯଦି ନେବେ ହେଲେ ସେଟା ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଇନେ ତିନଟା ମିଡିୟମ ସାଇଜର ଆଲୁ ନେଇଛେଁ, ତାର୍ ଚୋପାକେ ମୁଇଁ ବାହାର କରି ଦେଇଛେଁ ଆଉ ତାକେ କାଟି କରି ଇନେ ଧୁଇ କରି ଦେଖଉଛେଁ। ଇନେ ଦେଖିପାରୁଥିବେ, ଗୋଟେ ଆଲୁକେ ମୁଇଁ ଚାର୍ ଫାଲ୍ କରି କରି କାଟିଛେଁ। ଏବେ ଆମେ ଯିମା ବନାବାର୍ ପ୍ରୋସେସରେ। ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ମୁଇଁ ସୋରଷ ତେଲ ଏଡ୍ କରିଦେବି 2 ବଡ଼ ଚାମଚ। ସୋରଷ ତେଲ ଗରମ ହେଲା ବାଦ ମୁଇଁ ଶିମ୍ବକେ ଇନେ ପହେଲା ଭାଜି ଦେବି। ତ ଶିମ୍ବକେ ଯେତେବେଲେ ଆପଣ ଭାଜବେ, ଗ୍ୟାସର ଆଞ୍ଚଟାକେ ଆପଣ ମିଡିୟମରେ ରଖିଦେବେ ଆଉ ଶିମ୍ବର କଲର ଚେଞ୍ଜ ହେବାର ଯାଏ ଆପଣ ତାକେ ଭାଜି ଦେବେ, ତାକି ଯେତେବେଲେ ଆମେ ତାର ଭଜା ବନାମା, ସେଟା ଭଲ୍ ଭାବେ ସିଝିଯିବା। ଇନେ ଦେଖିପାରୁଥିବେ, ଶିମ୍ବ ଆମର ବହୁତ ବଢ଼ିଆ ଭାବେ ଭାଜି ହେଇଯାଇଛେ। ଏବେ ଆମେ ତାକେ ଗୋଟେ ପ୍ଲେଟରେ ବାହାର କରିଦେମା। ସାଙ୍ଗମାନେ, ଯଦି ମୋର୍ ଚ୍ୟାନେଲରେ ନୂଆ ଭିଜିଟ କରୁଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରବାର୍ ଲାଗି ନି ଭୁଲବେ। ତ ଇନେ ଦେଖିପାରୁଥିବେ, ମୁଇଁ ଶିମ୍ବକେ ବାହାର କରିଦଉଛେଁ ଆଉ ସେମ୍ ତେଲରେ ମୁଇଁ ଆଲୁଟାକେ ବି ଭାଜି ଦେବି। ଇନେ ଶିମ୍ବ ଆଉ ଆଲୁକେ ଆମେ ବେଶୀ ଟାଇମ୍ ଯେ ନି ଭାଜୁଁ, ଟିକେ ହାଲକା କଲର ଚେଞ୍ଜ ହେଇଯିବା, ଟିକେ ତାର୍ ଉପର ଯେନ୍ ଲେୟାରଟା ଅଛେ ସେଟା ଟିକେ କ୍ରିସ୍ପି ହେଇଯିବା, ତାର୍ ବାଦ ଆମେ ତାକେ ବାହାର କରିଦେମା। ତ ଆଲୁକେ ଯେହେତୁ ଟିକେ ଟାଇମ୍ ଲାଗ୍ସି, ତ ମୁଇଁ ଇନେ କଭର କରିଦେବି। କଭର କରି କରି ମୁଇଁ ତାକେ 2ରୁ 3 ମିନିଟ୍ ଯାଏ ଭଲ୍ ଭାବେ ଭାଜିଦେବି। ଇନେ 3 ମିନିଟ୍ ହେଇଯାଇଛେ ଆଉ ଇନେ ଆଲୁ ଦେଖିପାରୁଥିବେ, ବହୁତ ବଢ଼ିଆ କରି ଭାଜି ହେଇଯାଇଛେ, ତାର୍ କଲର ବି ଚେଞ୍ଜ ହେଇଯାଇଛେ ଆଉ ଯେନ୍ ଉପରର ଲେୟାର ଅଛେ ସେଟା ବି ବହୁତ ବଢ଼ିଆ ଭାବେ କ୍ରିସ୍ପି ହେଇଯାଇଛେ। ଏବେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେବି। ତ ଇନେ ସବୁ ଆଲୁକେ ମୁଇଁ ବାହାର କରିଦେଇଛେଁ। ଦେଖିପାରୁଥିବେ, ଆଲୁ ଆଉ ଶିମ୍ବ ଭାଜି କରି ରେଡି ହେଇଯାଇଛେ। ସେମ୍ ତେଲରେ ମୁଇଁ ଏଥିରେ ଏଡ୍ କରିଦେବି ଜିରା 1 ଚାମଚ। ଜିରା ଇନେ ଭଲ୍ ଭାବେ ଭାଜି ହେଲା ପରେ ମୁଇଁ ଇନେ ଏଡ୍ କରିଦେବି ଲେସୁନ୍। ଲେସୁନ୍ ଇନେ ଅଛେ 8ରୁ 10ଟା କଲି, ମୁଇଁ ତାକେ ଲମ୍ବା ସାଇଜରେ କାଟି କରି ଏଡ୍ କରୁଛେଁ। ତାର୍ ସାଙ୍ଗେ ଅଦା 1 ଇଞ୍ଚରଟାକେ ମୁଇଁ ଲମ୍ବା ସାଇଜରେ କାଟି କରି ଇନେ ଏଡ୍ କରିଦଉଛେଁ। ଇନେ ଶୁଖା ଲଙ୍କା ତିନରୁ ଚାରଟା ମୁଇଁ ଇନେ ଏଡ୍ କରିଦେବି ଆଉ ତାକେ କିଛି ସେକେଣ୍ଡ ଆମେ ଭାଜି ନେମା। ଆମର୍ ଲେସୁନ୍‌ର ଯେନ୍ କଞ୍ଚା ସ୍ମେଲ ଅଛେ, ସେଟାକେ ଯିବାର୍ ଯାଏ ଆମେ ଭାଜମା। ତ ଇନେ ଦେଖିପାରୁଥିବେ, ଅଦା ଆଉ ଲେସୁନ୍ ଭଲ୍ ଭାବେ ଭାଜି ହେଇଯାଇଛେ। ସେଥିରେ ଦୁଇଟା ମିଡିୟମ ସାଇଜର ପିଆଜକେ ପତଲା ପତଲା ସାଇଜରେ ମୁଇଁ କାଟି କରି ଏଥିରେ ଏଡ୍ କରିଦେବି। ପିଆଜକେ ଭାଜଲା ବେଲେ ଆମେ ଗ୍ୟାସର ଆଞ୍ଚଟାକେ ମିଡିୟମରେ ରଖିଦେମା। ମିଡିୟମ ଆଞ୍ଚରେ ଆମେ ପିଆଜକେ ଟିକେ ବ୍ରାଉନ ହେବାର ଯାଏ ତାକେ ଭାଜିଦେମା। ଇନେ ପିଆଜ ଟିକେ ଭାଜି ହେଲା ପରେ ଇନେ ମୁଇଁ ପାଉଡର ମସଲା ଗୁରାକେ ଏଡ୍ କରିଦେବି। ତ ଇନେ ସ୍ୱାଦ ଅନୁସାରେ ନୁନ୍ ନେଇଛେଁ, ହଳଦୀ ପାଉଡର ଅଧା ଚାମଚ, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ଜିରା ପାଉଡର ଅଧା ଚାମଚ ଆଉ ତାର୍ ସାଙ୍ଗେ ଧନିଆ ପାଉଡର ଅଧା ଚାମଚ ଏଥିରେ ଏଡ୍ କରିଦେବି। ସବୁ ପାଉଡର ମସଲାକେ ଦେଲା ପରେ ମୁଇଁ ଗ୍ୟାସର ଆଞ୍ଚଟାକେ ଲୋ ଟୁ ମିଡିୟମରେ ରଖିଦେବି। ଲୋ ଟୁ ମିଡିୟମ ଆଞ୍ଚରେ ଆମେ ମସଲାଟାକେ ଭାଜିଦେମା। ତ ବେଶୀ ଟାଇମ୍ ଯେ ଆପଣ ନି ଭାଜବେ, 1ରୁ 2 ମିନିଟ୍ ଆପଣ ପାଉଡର ମସଲାଟାକେ ଆପଣ ଭାଜିଦେବେ। ଇନେ ମସଲା ଭଲ୍ ଭାବେ ଭାଜି ଯାଇଛେ। ଏବେ ସେଥିରେ ଆଲୁ ଆଉ ଯେନ୍ ଆମେ ଶିମ୍ବ ଭାଜି କରି ରଖିଥିଲା, ସେଟା ଆମେ ଇନେ ଏଡ୍ କରିଦେମା। ଇନେ ଆଲୁ ଆଉ ଶିମ୍ବକେ ଦେଇକରି ଆମେ ତାକେ ଭଲ୍ ଭାବେ ଭାଜିଦେମା। ଆମେ ଏଥିରେ ପାଣି ଏଡ୍ ନି କରୁଁ, ଇଟାକେ ଆମେ ଶୁଖା ଭାଜମା। ତ ଆମେ ଇନେ ଲୋ ଟୁ ମିଡିୟମରେ ରଖିଦେମା ଗ୍ୟାସର ଆଞ୍ଚଟାକେ ଆଉ ତାକେ କଭର କରିଦେମା ଆଉ ଲୋ ଆଞ୍ଚରେ ଆମେ ତାକେ ଭଲ୍ ଭାବେ ଭାଜିଦେମା, ଯେତେବେଲେ ଯେ ଆମର୍ ଶିମ୍ବ ଆଉ ଆଲୁ ଭଲ୍ ଭାବେ ନି ସିଝି ଯାଇଛେ। ଯେହେତୁ ଆମେ ତାକେ ଫ୍ରାଏ କରି କରି ନେଇଥିଲା, ତ ସେଟା ହାଫ୍ କୁକ୍ ହେଇଯାଇଛେ। ଏବେ ଆମେ ଇଟାକେ ଲୋ ଟୁ ମିଡିୟମ ଆଞ୍ଚରେ ତାକେ ପୁରା ଭାବେ ସିଝେଇ ଦେମା। ତ ଇନେ ଦେଖିପାରୁଥିବେ, ଶିମ୍ବ ଆଉ ଆଲୁ ଭଲ୍ ଭାବେ ଭାଜି ହେଇଗଲାନ। ଶିମ୍ବ ଆଉ ଆଲୁ ଯେତେବେଲେ ଭଲ୍ ଭାବେ ଭାଜି ହେଇଯିବା, ସେଥିରେ ଆମେ ଗୋଟେ ବଡ଼ ସାଇଜର ଟମାଟରକେ ଲମ୍ବା ସାଇଜରେ କାଟି କରି ଏଥିରେ ଏଡ୍ କରିଦେମା। ଧ୍ୟାନ ରଖବେ, ଆପଣ ଟମାଟରକେ କେବେ ବି ଆଗରୁ ଆପଣ ନି ଦେବେ, ନହେଲେ ଆମର ଯେନ୍ ଶିମ୍ବ ଆଉ ଆଲୁ ଅଛେ ସେଟା ଭଲ୍ ଭାବେ ନି ସିଝେ। ଇନେ ଟମାଟରକେ ଦେଲା ପରେ ମୁଇଁ ତାକେ ଭଲ୍ ଭାବେ ଭାଜି ଦେବି। ଭାଜି ସାରଲା ପରେ ମୁଇଁ ତାକେ କଭର କରିଦେବି। କଭର କରି କରି ଆମେ ତାକେ 1ରୁ 2 ମିନିଟ୍ ଆଉ ଟିକେ ଭଲ୍ ଭାବେ ସିଝେଇ ଦେମା। ମଝି ମଝିରେ ଆପଣ ଚେକ୍ କରୁଥିବେ। ଆଉ ଏଇନେ 2 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ଟମାଟର ଯେନ୍ ଦେଇଥିଲି ସେଟା ବହୁତ ବଢ଼ିଆ କରି ସଫ୍ଟ ହେଇଯାଇଛେ, ଭଲ ଭାବେ ସିଝି ଯାଇଛେ। ଆଉ ଏଇନେ ଆଲୁ ଆଉ ଆମର୍ ଯେନ୍ ଶିମ୍ବ ଦେଇଥିଲା ସେଟା ବି ଭଲ ଭାବେ ସିଝି ଯାଇଛେ। ଇନେ ଆମର୍ ଭଜା ପୁରାପୁରି ରେଡି ହେଇଯାଇଛେ। ଆମର୍ ମସଲା ଦିଆ। ଲାଷ୍ଟରେ ମୁଇଁ ଇନେ ଧନିଆ ପତର ଟିକେ ଆଡ୍ କରିଦେବି, ବହୁତ ବଢ଼ିଆ ଫ୍ଲେଭର ଆନବା। ଆଉ ତାକେ ଭଲ ଭାବେ ମିଶେଇ ଦେବି। ଇନେ 1 ମିନିଟ୍ ଆମେ ଧନିଆ ପତରକେ ଦେଇକରି ଭଲ ଭାବେ ଭାଜି ଦେମା। ଭାଜି ସାରିଲା ପରେ ଗ୍ୟାସକେ ବନ୍ଦ କରିଦେମା। ଇନେ 1 ମିନିଟ୍ ହେଇଯାଇଛେ ଆଉ ଇନେ ଦେଖିପାରୁଥିବେ ଆମର୍ ଶିମ୍ବ ଆଉ ଆଲୁ ଭଲ ଭାବେ ଭାଜି ହେଇଯାଇଛେ। ମୁଇଁ ଗ୍ୟାସକେ ବନ୍ଦ କରିଦେବି। ଆଉ ଇନେ ଆମର୍ ରେଡି ହେଇଗଲା ମସଲା ଦିଆ ଶିମ୍ବ ଆଲୁ ଭଜା। ତ ଏବେ ମୁଇଁ ଗୋଟେ ପ୍ଲେଟରେ ସର୍ଭ କରିଦେବି। ଇ ଶିମ୍ବ ଆଲୁ ଭଜାକେ ଆପଣ ରୁଟି ଭାତ ସାଙ୍ଗେ ଖାଇବେ ନା, ବହୁତ ଟେଷ୍ଟି ଲାଗବା। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବା ଲାଗି ନି ଭୁଲବେ, ସେୟାର କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ।